ଏନ୍ତା କାଣା ହେଲା ଯେ ସାଙ୍ଗମାନେ, ମିଟୁ ଜୁହାର କରି କରି ଭୋଗ ଖାଉଛେ? ଆସ ଦେଖମା ସାଙ୍ଗମାନେ। ତ ମତେ ଲାଗୁଛେ ଚଟ୍ କରୁଛେ ଯେତ୍‌ଲାଗି ଖାଉଛେ। ତ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ଫିର୍ ସେ ମୋର୍ ଆସିଗଲା ନ୍ୟୁ ମିନି ବ୍ଲଗ୍। ତ ଚାଲ, ତ ଆମେ ଯାଉଛୁଁ, ଚାଲ ଦେଖମା ଦୁର୍ଗା ପୂଜା, ଯେ କି ଆଜି ଆମର ଇନ ନା ବହୁତ ସୁନ୍ଦର ସଜେଇଛନ୍, ଏତେ ସୁନ୍ଦର ସଜେଇଛନ୍ ପେଣ୍ଡାଲ ତ ନେଇ କୁହନ। ଆଉ ଉପରେ ଯେନ୍ ଝାଲେର୍ ମାଲେର୍ ଲଗେଇଛନ୍ ସେଟା ବି, ଆଉ ମା ଦୁର୍ଗା ତ ବହୁତ ବଢ଼ିଆ ଦିଶୁଛନ୍। ତ ଆମେ ତ ହର୍ ସାଲ୍ ଦେଖି ଆଏସୁଁ, ଇ ବର୍ଷ ବି ଦେଖି ଆଇଛୁଁ, ଯେ କି ଆମେ ହେତେ ଖୁସି ନି ମନାବାର୍, ବାକି ଆସିଛୁଁ ଦେଖି ମା'ର ଦର୍ଶନ, କାଏଁଯେ କି ବର୍ଷେ ଥରେ ଆଏବେ, ତ ଯେନ୍ତା କରି ହେଲେ ବି ତ ମା'ର ଦର୍ଶନ କରି କରି ଯିବ ନା। ତ ଆସ୍ଲୁ ଆମେ ମା'ର ଦର୍ଶନ କରି କରି, ଆମକୁ ବହୁତ ଖୁସି ଲାଗଲା ସାଙ୍ଗମାନେ। ତ ଇନ ତ ଆମେ ହେତେ ଭିଡ଼ ନି ହେଇଥାଇ, ଆଉ ଦେଖଲୁ ଆମେ, ଆଉ ଆମେ ଟିକେ ଜଲ୍ଦି ପଲେଇ ଆସିଥିଲୁ ବେଲେ ଦେଖି ପକାଲୁ କହେଲୁ। ଫେର୍ ଆଏତ୍କରୁ ଆମେ ଆଉ ଗୁଟେ ଦୁର୍ଗା ମଣ୍ଡପ ଗଲୁ, ଯେ କି ଜଷ୍ଟ ଆମର୍ ବଗଲ୍ ଥି, ବଗଲ୍ ବେଲେ କାଣା କି ଗୋଲ୍ ଚକ୍, ବ୍ରଜରାଜନଗର ଗୋଲ୍ ଚକ୍ ଲିଖା ହେଇଛେ, ସେ ଜାଗାକେ ଗଲୁ ଆମେ ଦେଖବାର୍ ଲାଗି। ତ ସେନ ବି ବହୁତ ସୁନ୍ଦର ସଜା ହେଇଥିଲା, ଆଉ ଏତେ ଷ୍ଟଲ୍ ଲାଗିଥିଲା, ବା ବା ବା, ନି କୁହନ। ଏନ ଟିକେ ଭିଡ଼ ହେଇଥିଲା, ଆଉ ସେ SI ଛକ୍ ଥି ଏତେ ଭିଡ଼ ନି ହେଇଥାଇ। ତ ଆମେ ତ ପଲେଇ ଆସ୍ଲୁ। ତାର୍ ବାଦ୍ ଆମେ ପହେଲା ଦର୍ଶନ କଲୁ ମା'କେ, ତାର୍ ବାଦ୍ ଆମେ ଦର୍ଶନ କରି କୁରା କରି ଟିକେ ଇନ ଠିଆ ଉଠଲୁ, ଦର୍ଶନ କଲୁ ଆଉ ମା'କେ ଦେଖଲୁ। ଇନ ବହୁତ ବହୁତ ଭିଡ଼ ହେଇଥିଲେ। ତ ଇନ ମୋର୍ ଗୁଟେ ସବସ୍କ୍ରାଇବର ମିଲିଗଲା, ମୋର୍ ସାଙ୍ଗେ ଫଟୋ ଘିଚେଇ ହେଲା, ତ ମୁଇଁ ହେଟା ଦେଖି ନି ପାରିଲି ସାଙ୍ଗମାନେ। ତ ଆଉ ଟିକେ ଆମେ ଆଗ୍କେ ଗଲୁ, ତ ଇନ ଖିଚଡ଼ି ଭୋଗ ବଟା ହଉଥିଲା। ତ ଚାଲ ଖିଚଡ଼ି ଖାଏମା। ଆଉ କାଣା, ଲାଇନ୍ ଲାଗି କରି, ତ ଇନ ଆମେ ଲାଇନ୍ ଲାଗିଥିଲୁ, ଆଉ ଗରମ ଗରମ ଖିଚଡ଼ି ତ ହାତେ ପୁରା ପଖେଇ ଦେଲେ ଘାଗେ ଦି ହାତର ଚମଡ଼ା ସରଲି ଯିବାନ। ତ ଇନ ତ ଦଉଥିଲେ ଖିଚଡ଼ି ଭୋଗ। ଇନ ମୋର୍ ଦୁଇଟା ତିନିଟା ସାଙ୍ଗମାନେ ବାହାରି ଗଲେ, ଯେ କି ସେମାନେ ବି ଖିଚଡ଼ି ବାଟୁଥିଲେ, ମତେ କାଁ କହୁଛନ୍, "ଆଉ ଖାଇବୁ, ଆଉ ଖାଇବୁ?" କହୁଥିଲେ ଯେ ମୁଇଁ ନାଇଁ ଖାଏ କହିଲି। ଆଉ ମତେ କେତେ ଚାର୍ ଦନା ଧରେଇ ଦେଲେ ସେମାନେ। ତ ଚାର୍ ଦନା ଆମେ ନେଲୁ ଆଉ ଏଇଟା ଖାଉଛୁଁ। ଆଉ ମୁଇଁ ଖାଉଛେଁ ଯେ ଗରମ ଥି ମୋର୍ ଝାଲ୍ ଫାଲ୍ ହେଇଗଲାନ ମୁହଁ। ତ ଇନ ତ ମିଟୁ ବି ଖାଏଲା, ଆମେ ସବେ ମାନେ ଆମେ ବୁଏନ୍ ମାନେ ଯାଇଥିଲୁ, ସବ୍ ଖାଏଲୁ। ତାର୍ ବାଦ୍ ଆମେ ଟିକେ ପାର୍କ ଗଲୁ ବୁଲି ବୁଲା କରି, ଆଉ ତାର୍ ବାଦ୍ ହେତ୍କରୁ ବୁଲି ବୁଲା କରି ଆମେ ଯେତେବେଲେ ରିଟର୍ନ ପଲେଇ ଆସ୍ଲୁ, ତ ମୁଇଁ ଯେତେବେଲେ ଇଟା ଆମେ ପଲେଇ ଆସ୍ଲୁ, SI ଛକର ଗେଟ୍‌ଟା ଦେଖାଲି, ଯେ କି ଗେଟ୍ ନା ଏତେ ବଢ଼ିଆ ସୁନ୍ଦର ସଜେଇଛନ୍, ଆଉ ରାତି ନା ଲାଇଟିଂ ତ ବହୁତ ବଢ଼ିଆ, ପୁରା ଚାରିଟା ପାଞ୍ଚଟା ପୁରା ଲାଇଟ୍ ଜଲୁଛେ, ଆଉ ପୁରା ଦେଖବାର୍‌କେ ବହୁତ ବହୁତ ସୁନ୍ଦର ହେଇଛେ। ତାର୍ ବାଦ୍ ଆମେ ନା ଫେର୍ ପଲେଇ ଆସ୍ଲୁ ହେଇ ଦୁର୍ଗା ମଣ୍ଡପକେ। ତ ଆସ୍ଲୁ ବେଲେ ଦେଖଲା ବେଲେ ଖିଚଡ଼ି ଦଉଥିଲେ ସାଙ୍ଗମାନେ, ଫିର୍ ଆମେ ଘରକେ ପଲେଇ ଆସ୍ଲୁ।